ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ସଭେ ବହୁତ ବହୁତ ଭଲରେ ଥିବେ। ମୋର୍ କବିତା ପଟେଲ, ପଟେଲ ସମ୍ବଲପୁରୀ ବ୍ଲଗ୍‌ରେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଇଟା ବଜିଗଲା 9:10, ଗଧା ବୁଡ଼ା ଇଟା ସବୁ ସଇଲାନ ଆମର୍ ମାନକର୍। ଟିଚର୍ସ ଡେ ଆଏ ତ ଆମର୍ ତୁଷାର ନାଇଁ ଯାଏ ସ୍କୁଲକେ, ନାଇଁ ଯାଏ କହେଲା। ଆଉ ଏଟା ଦୁହି ଛୁଆ ଶୁଇଥିଲେ, ଏଛେନ୍କା ଉଠିଛନ୍। ଆଉ ମୁଇଁ ବନେଇଥିଲି ଚକେଲ୍, ଆଉ ନାସ୍ତା ଖାଇବେ ଏଛେନ୍ ଦୁହି ଜନେ ଲାଡୁ ଆଉ ଆମର୍ ତୁଷାର କରି କରି। ତ ମୋର୍ ବାକି ମୁଇଁ ବି ନୁହେଁ ଖାଏ ନାସ୍ତା, ତ ନାସ୍ତା ଖାଏମି। ବାକି ସବୁ କାମ୍ ସରିଛେ ଟୋଟାଲ୍, ଘରର୍ ପୁଛା ପୁଛି ଯାହା ଥିଲା ସବୁ ଟୋଟାଲ୍। ଆଉ କପଡ଼ା ଲତା ମାନେ ବି ଏଛେନ୍ କାଚିଛେଁ, ଏଟା ନୁହେଁ ଶୁଖାଏ, ଟିକେ ଶୁଖେଇ ଦେମି, ତାର୍ ପରେ ରନ୍ଧାବଢ଼ା ଷ୍ଟାର୍ଟ କର୍ମା। ଏତେ ଗରମ୍ ଲାଗୁଛେ ଯେ ନି କହୁନ। ଆଉ ଆଜକା ପୁରା ପଖାଲ୍ ଖାଇବାର୍ ମନ୍ ଲାଗୁଛେ ଗରମ୍ ଦେଖିକରି। ଆଉ ଲଟା ମରା ମାରିଥିଲେ ଯେ ଦେଖୁନ୍ ହଲଦିଆ ହଲଦିଆ ହେଇଗଲାନ। ଆମର୍ ଇ ମାନେ ଇ ସାମ୍ନା ସାମ୍ନାଟା ଯେତେ ମାରିଥିଲେ ତ ସବ୍ ମରୁଛେ ଧୀରେ ଧୀରେ କରି। ତ ମୁଇଁ ପଖାଲ୍ ବନାମି, ଆଉ ପଖାଲ୍ ସାଙ୍ଗେ ଆଉ କାଣା କାଣା ବନାମି ଆପଣମାନେ ଦେଖବେ। ଭିଡିଓରେ କଣ୍ଟିନ୍ୟୁ ରହୁନ୍, ବିଲକୁଲ ସ୍କିପ୍ ନାଇଁ କରବେ। ଭିଡିଓ ଭଲ୍ ଲାଗବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଚ୍ୟାନେଲରେ ଯେନ୍ମାନେ ନୂଆ ଅଛନ୍ ସେମାନେ ବି ସବସ୍କ୍ରାଇବ୍ କରିଦେବେ। ତ ଚାଲୁନ୍ ଫିର୍ ଭିଡିଓ ଆଜିର ଷ୍ଟାର୍ଟ କର୍ମା। ତ ଆଜକା ଗୁରୁବାର ଏ ଫ୍ରେଣ୍ଡସ୍, ଆଉ ଇଟା ମୁଇଁ ଯେତେ କପଡ଼ା ଲତା କାଚିଥିଲି ଗୋର୍ ଦୁଟେ ସବୁକେ ଇଟା ମାନେ ଶୁଖେଇ ଦଉଛେଁ। ଭାବୁଥିଲି ଆଜକା ନାଇଁ କାଚେଁ, ଦିନେ ଛଡ଼ା ଦିନେ ତ ପାଏନ୍ ଆଉଛେ ଆମର୍ ଇନ ଦୁର୍ଗାପାଲିରେ, ସମ୍ବଲପୁର ଦୁର୍ଗାପାଲିରେ। ତ ମାନେ ଆମର୍ ଟାଙ୍କିଟା ବି ଲିକେଜ୍ ହେଇଯାଇଛେ, ସେଟା ବି ଟିକେ ଟିକେ ପଲଉଛେ ନ ପାଏନ୍ ତାର୍ ସୁଖେ ସୁଖେ। ତ ଫେର୍ ଭାବଲି କାଏଲ୍ ତ ଆଏବା ପାଏନ୍ଟା, କାଚି ଦେଇଥିସି ଟାଙ୍କିଥି, ଯେନ୍ଟା ଅଯଥା ପାଏନ୍ଟା ପଲଉଛେ, ତାର୍ନୁ ଭଲ୍ କାଚି ଦେଇଥିଲେ ପଛେ ପାଏନ୍ଟା ସରବା କହିଲି, ଓଟେ ସବୁ କାଚି କରି ଶୁଖେଇ ଦଉଥିଲି। ତାର୍ ପରେ ଦେଖୁନ୍ ଇଟା ଆସ୍ଲି, ପଖାଲ୍ଟା ହେଇଯାଇଥିଲା ନ, ପଖାଲ୍ ରାନ୍ଧି ସାରିଥିଲି ନ। ତାର୍ ପରେ ଇଟା ଭଜା ବରି ମାନେ, ଇଟା ମୋର୍ ବଡ଼୍ ନାନୀ, ବଡ଼୍ ନାନୀ କହେସିଁ, 3 ନମ୍ବର୍ ନାନୀଟା ଇଟା ବନେଇ କରି ମାନେ ଦେଇଥିଲା ଇ ବର୍ଷ ଇଟା ଭଜା ବରି। ତ ଇନୁ ଦେଖୁନ୍ ଇଟା ପଖାଲ୍ ସାଙ୍ଗେ ଏନ୍ତା ବରି, ଚଟନି ଟିକେ ନାଇଁ ହେଲେ କାଏଁ ସ୍ୱାଦ୍ ଲାଗ୍ବା? ତ ହେଥିର୍ଲାଗି ଇଟା ଦେଖୁନ୍ ଭାଜି ଦଉଛେଁ। ଆଉ ଇଟା ତେଲ୍‌କେ ଗରମ୍ ହେବାର୍ ଲାଗି ଛାଡ଼ି ଦେଇଥିଲି ଆଉ ଇଟା କପଡ଼ା ଶୁଖେଇ ଯାଇଥିଲି, ତ ମୋର୍ ଆଏବାର୍‌କେ ଠିକ୍ ତପି ବି ଯାଇଥିଲା ତେଲ୍‌ଟା। ତ ଦେଖୁନ୍ ଇଟା ସବୁ ବରିକେ ପୁରା ଭାଜି କରି ଇଟା ଉଲ୍ଚି ଦେମି ଏଛେନ୍। ଆଉ ମାନେ ଗ୍ରାଇଣ୍ଡର୍‌ରେ କି ବଡ଼୍ ହେମଦସ୍ତାରେ ଦୁହିଥିର୍ ଯେନ୍ଥି ହେଲେ, ଲେସୁନ୍ ଦେଇଦେମି ଆଉ ଟିକେ ବାକି ନୁନ୍ ଦେଇକରି ଇଟାକେ ଗୁଣ୍ଡ କରିଦେମି। ତ ଇଥି ଶୁଖା ମିର୍ଚା ବି ଦେଲେ ହେସି ଟିକେ ଭାଜି କରି। ଆଉ ତ ମିର୍ଚା ନାଇଁ ଦେନ, ଛୁଆମାନେ ଖାଇବେ କହିକରି। ତାର୍ ପରେ ଇନୁ ଆଜ୍ ପାତାଲ୍ ଘଣ୍ଟା ପୁଡ଼ା ବନଉଛେଁ। ଦେଖୁନ୍ ଇଟା ପାତାଲ୍ ଘଣ୍ଟାକେ ପୁଡ଼େଇ ଦଉଛେଁ। ତ ଆଜିର ଖାନା ପୁରା ସବ୍ ଦେଶୀ ଖାନା ଇଟା। ତ ଇନୁ ଦେଖୁନ୍ ଇଟା ଟମାଟର୍ ଚଟନି, ଆଉ ଇଟା ନେଇଗଲି କାକେର୍, ବରି ଗୁଣ୍ଡ, ଆଉ କାଲିର ଝୁନଗା ଆଲୁ ଭଜା ଟିକେ ବଞ୍ଚିଥିଲା ହେଟା ବି, ଆଉ ପିଆଜ୍ ମାନେ ଦୁଇ ଖଣ୍ଡ ଇଟା କାଟିଦେଲି, ଆଉ ଆଲୁକେ ସିଝେଇ କରିଲା ମସ୍ତ ସେଥି ପାତାଲ୍ ଘଣ୍ଟା ଗୁଟେ ପୁଡ଼େଇ କରି ହେଟା ଚିଟକି ଦେଇଥିଲି, ମାନେ ପିଆଜ୍ ଦେଇ ଦେଇଥିଲି ଆଉ ଏଟା ମିକ୍ସଚର୍ ଟିକେ ଆଉ ସେଥି ଫାଲେ ଲିମ୍ବୁ ରସ୍ ବି ପକେଇ ଦେଇଥିଲି। ତ ଏତେ ସ୍ୱାଦ୍ ଲାଗ୍ସି ଏନ୍ତା ଆଲୁ ଚିଟକା ଯେ ନି କହୁନ। ଆଉ ଏନ୍ତା ପଖାଲ୍ ହେଇଛେ କହେଲେ ତ ଖାଲି ଆଲୁ ଚିଟକାରେ ବି ଭାତ୍ ତୁନ୍ ଖାଇ ହେଇଯିବା, ବେଶୀ ତାମ୍ ଝାମ୍ କିଛି ନାଇଁ ଲାଗେ। ଆଉ ଇଥିନ କାଏଁ ଝୋଲ୍ ତୁନ୍ କି କାଏଁ ବେଶୀ ଏନ୍ତା ତୁନ୍ ଶାଗ୍ ପଖାଲ୍ ସାଙ୍ଗେ ପୁରା ମନ୍ ବି ନାଇଁ ଲାଗେ। ଫ୍ରେଣ୍ଡସ୍, ଏଛେନ୍କା ଆମେ ଇଟା ଯାଉଛୁଁ ଦୁକାନ୍‌କେ। ଆଉ ଇଟା ଟାଇମ୍ ହେଇଗଲାନ, 7 ବଜିଗଲାନ। ଆମକୁ ଯିବାର ଥିଲା 6 ବଜେ ନିକେ, ଲେକିନ୍ ଏତେ କାମ୍ ଥିଲା ଯେ ଖୁରିକିନା ମଜା ଧୁଆ ସବୁ କାମ୍ ଥିଲା, ତ ହେଥିର୍ଲାଗି ଟାଇମ୍ ହେଇଗଲା। ତ ଇଟା 7 ବଜୁଛେ, ତ ଆମେ ଯାଉଛୁଁ ଦୁକାନ୍‌କେ। ତ ଆପଣମାନେ ଭିଡିଓରେ କଣ୍ଟିନ୍ୟୁ ରହୁନ୍, ଆମେ କାଁ କରି ଯାଉଛୁଁ ଟା ଦେଖବେ। ଆଉ ତୁଷାର, ହାଏ କହ ତ ବି। ହାଏ। ଆଉ ଥରେ ହାଏ କହ। ଆବା ଗୁଟେ ଦେଇଦେ। ଇ ବାକୁ, ତ ଆମର ଲାଡୁ ବି ହାଏ କହେଲାନ, ତ ଆମେ ବାହାରୁଛୁଁ କହିଦେ। ଯାଉଛୁଁ କହ। ଲିପଷ୍ଟିକ୍ ଦେଖ ରେ। ତ ତୁନ୍ ଶାଗ୍ ତ ରାନ୍ଧି ନାଇଁ, ତ କାଏଁଥିର୍ ଭିଡିଓ ଦେଖାମି? ଯେନ୍ଟା ଖାଇଲୁ ପିଇଲୁ ହେଥିର୍ ଭିଡିଓ ଆପଣମାନଙ୍କୁ ମୁଇଁ ଦେଖାଲି। ତ ଇଟା ମାନେ ସନ୍ଧ୍ୟା ବେଲ ଆମକୁ 6 ବଜେନୁ ପୁରା ଦୁକାନ୍‌କେ ଯିବାର ଥିଲା, ତ ଖୁରିକିନା ମଜା ଧୁଆ ଯେତେ କାମ୍ ମାନେ ଥିଲା, ତ ସେଥିର୍ଲାଗି ଏଟା 7 ବଜିଗଲାନ। ଛୁଆମାନଙ୍କୁ ଖୁଆଲି, ରେଡି କରଲି, ଫେର୍ ଘରର୍ କାମ୍ ତ ଜାନିଛନ୍ ଆପଣମାନେ, ଆଉ କପଡ଼ା ଲତା ବିଛଉଥିଲି, ସବୁ କରୁନ୍ କରୁନ୍ ତ ଇଟା ଆମେ ବାହାରି ଗଲୁନ। ମାନେ ଇଟା ଥାନା ପାର୍ କରି କରି, ରିଙ୍ଗ ରୋଡ କ୍ରସ୍ କରି କରି, ଦେଖୁନ୍ ଆମର୍ ଦୁକାନ୍ ଇଟା ଆସିଗଲାନ। ତ ଇଟା ପହଞ୍ଚି ଗଲୁନ ଦୁକାନ୍‌କେ। ଆଉ ଇଟା ନୂଆଖାଇ ଲାଗି ଏଛେନ୍ ଦୁକାନ୍ ଟିକେ ଭିଡ଼୍ ଚାଲୁଛେ, ମାନେ ମାସେ ଥି ଥରେ ଯେନ୍ ମାନେ ସାମାନ୍ ନେସନ୍, ସେମାନେ ଇଟା ଲିଷ୍ଟ ମାନେ ଆନି ଆନି ଦେଇଦେଲେନ ନୂଆଖାଇ ଲାଗି। ଆଉ ଇଟା ଇଏ ଲାଗି ମାନେ ଘରର୍ ଲାଗି ଦୁହିଥିର୍ ଲାଗି ସାମାନ୍ ମାନେ ନେସନ୍ ସେମାନେ, ମାସେର ଥରେ ବି ନେସନ୍ ହେଟା, ଆଉ ନୂଆଖାଇର ପ୍ଲସ୍ ଦୁହିଟା। ତ ହେଟା ଭିଡ଼୍ ଚାଲୁଛେ, ହେଥିର୍ଲାଗି ଏଥର ଡେଲି ଆମେ ଏନ୍ତା ମାନେ 6 ବଜେ ଆଡ଼େ ଘାଏ ଘାଏ ଭାବୁଛେଁ ଯିମୁ କହିକରି ଦୁକାନ୍‌କେ। ତ ତୁଷାରର ଟିଉସନ୍ ବି 5:30ନୁ ଯେନ୍ ଯାଉଥିଲା ଟିଉସନ୍ ଟାଇମ୍‌କେ ବି ତାର୍ ଚେଞ୍ଜ କରିଦେଇଛୁଁ, 3 ବଜେନୁ ଯିବା ଏଥର। ତ ତ 3ରୁ 4:30କେ ପଲେଇ ଆଏବା ବେଲେ ତେଥର ଦୁହି ଛୁଆକେ ନେଇକରି ମୁଇଁ ଦୁକାନ ଯାଇପାରମି। ଆଉ ଛୁଆକେ ଛାଡ଼ିକରି ଟିଉସନ୍ ଯାଇଥିଲି ବେଲେ ଆଏବାର୍ ତକ୍ ଚିନ୍ତା ହଉଥିଲା, ଏକ୍ଲା ଝନେ ଛୁଆ କେନ୍ତା ଥିବା କହିକରି, ଆଉ ବେଶୀ ଟାଇମ୍ ରହି ନାଇଁ ପାରୁଥିଲି ଦୁକାନେ। ତ ଏଛେନ୍ ଯିବାର୍କେ ହିଁ ପଡ଼ବା ଭିଡ଼୍ ଲାଗି ବୋଲି। ତ ଏଟା ସଜେଇ ସଜା ଟିକେ ଲାଗଲି ଦୁକାନେ, ଆଉ ତାର୍ ପରେ ରହେଲୁ, ଆଉ ମାନେ ଯାଇଥିଲୁ 7 ବଜେନୁ, ଆଉ 9 ବଜେ ନିକେ ତେଥର ଏଟା ପଲେଇ ଆଏଲୁ। ତ ମାଞ୍ଜି ମଞ୍ଜା ଦେଇଥିଲି ସବୁ ଖୁରି ଗିନାକେ ଆଉ ଯାଇଥିଲି। ତ ଏଟା ସବୁକେ ପୁରା ମୁଇଁ ରଖି ରଖା ଦେଉଛେଁ। ଆଉ ମାନେ ଆଜ୍ ତ ପଖାଲ୍ ରାନ୍ଧିଥିଲୁ ଦୁଇପହରେ, ତ ପଖାଲ୍ ଖାଇଲୁ। ତ ଛୁଆମାନେ ଏଛେନ୍କା ଆଉ କାଣା ଖାଇଥିତେ? ସେମାନେ ତ ଦାଏଲ୍ ଭାତ୍ ନି ହେଲେ ନି ଖାନ୍ ରାତି ବେଲେ। ତ ତାକର୍ ଲାଗି ଟିକେ ଏଟା କୁକର୍ ଥି ମାନେ ଟମାଟର୍ ଗୁଟେ ଦେଇକରି ମୁଗ୍ ଦାଏଲ୍ ଆଉ ଏଟା ଖିଚଡ଼ି ବନେଇଦେଲି ଟିକେ। ଆଉ ମାନେ ପ୍ଲେନ୍ ଖିଚଡ଼ି ବନେଇଦେଲି, ଆଉ ଇନୁ ଅଟା ଟିକେ ଚିଟକି ଦଉଛେଁ। ଆଉ ଏଟା ମାନେ ରାତି ତ ଏନ୍ତେ ବି ରୁଟି ରୁଟା ବନେ ଦିନ୍ ହେଲାନ ଆମେ ଖାଇବାର୍ ନାଇଁ, ପରଠା ପରଠି ବନାଲେ ଖାଉଛୁଁ, ଆଉ ରୁଟିକେ ବେଶୀ ବନାବାର୍ ନାଇଁ। ତ ଆଜ୍ ବନେଇ ଦଉଛେଁ ରୁଟି, ଆଉ କେତେ ଦିନ ନାଇଁ ବନେଇଥାଇ। ଆଉ ଲାଉ ପୁରା ଦୁଇ ଫାଲ୍ ଏତେ ବଚି ଯାଇଛେ ଦୁଇ ଖଡ୍, ତ ଏଟାକେ ଏଛେନ୍ କାଟି କରି ମୁଗ୍ ଦାଏଲ୍ ଦେଇକରି ଏଟା ବି ତରକାରୀ କରିଦେମି। ତ ଏଛେନ୍କା ଏଟା ମାନେ ଆଜକା ଟିକେ ଭୋକ୍ ଭୋକ୍ ଲାଗୁଛେ, ମାନେ ସନ୍ଧ୍ୟା ବେଲେ ନାସ୍ତା ନସ୍ତି ମୁଇଁ ନି କରିନ, ହେଥିର୍ ଲାଗି ରୁଟି ଖାଇଦେମି କହୁଛେଁ, ଗୁଟେ ଯୁଡ଼େ ଯାହା ଖାଏମି। ଆଉ ନାହେଲେ ଅଲଗା ଦିନ ତ ବେଲ୍ ବୁଡ଼େ ହେନ୍ତା କିଛି କାଣା ଖାଇ ଦେଇଥିଲେ ବିଲକୁଲ୍ ଖାଇବାର୍ ଇଚ୍ଛା ନାଇଁ କରେ, ଖାଏ ନାଇଁ। ଆଉ ତାର୍ ପରେ ଏଟା ଦେଖୁନ୍, ମୁଗ୍ ଦାଏଲ୍କେ ଆଘନୁ ଏଟା ନନ୍‌ଷ୍ଟିକ୍ କଡ଼େଇଥି ସିଝବାର୍ ଲାଗି ଏଟା ଛାଡ଼ି ଦେଇଥିଲି, ସିଝୁଥିଲା। ଆଉ ଇନୁ ଲାଇଟ୍ ଲାଗି କି କାଏଁଥି ଲାଗି ପୁରା କ୍ଲିୟର୍ ନାଇଁ ଆସବାର୍ କ୍ୟାମେରାଟା। ଆଉ ତାର୍ ପରେ ଇଟା ଦେଖୁନ୍, ଯେତେ ଲୌକି ମାନକେ କାଟି କରି ହେଥି ଦେଇ ଦଉଛେଁ। ତ ଆଜକା ଏନ୍ତା ବନାମି, ଟିକେ ହଡ଼ବଡ଼ି ଥି ପୁରା ନାଇଁ କହେସନ୍ କାଁ, ଯେନ୍ତା ହଡ଼ବଡ଼ ହଡ଼ବଡ଼ ଥି ଅଲଗା ପୁରା ଇଏ ରାନ୍ଧବାର୍ ଲାଗି। ତ ଇଟା ଦେଖୁନ୍, ଡାଇରେକ୍ଟ ଇଏ ନାଇଁ କରି କରି, ମାନେ ନାଇଁ ପରଝି କରି, ତ ସବୁ ସାମାନ କାଟି ଚୁପି କରି ଥୁଇଥିଲେ କେନ ସର୍ଚ୍ଚ କରିଥିଲେ ପରଝିମି। ତ ଯେନ୍ଟା ଏତ୍କି ବେଲ୍ ତକ୍ ତ ଇଟା ସିଝି ଯିବା ଭାବଲି, ଆଉ ମୁଗ୍ ଦାଏଲ୍କେ ବି ନାଇଁ ବୁତରେଇଥିନି, ଡାଇରେକ୍ଟ ଦେଇ ଦେଇଥିଲି। ତ ଆଘନୁ ଟିକେ ସିଝଲା ଏଟା ମୁଗ୍ ଦାଏଲ୍ଟା। ମୋର୍ କାଟବାର୍ ବେଲ୍ ତକ୍ 5 ମିନିଟ୍, 6 ମିନିଟ୍ ଯାହା ଲାଗଲା। ତାର୍ ପରେ ଏଟା ସବୁ କାଟି କୁଟା ସାରିକି ଦେଇଦେଲି ମୁଗ୍ ଦାଏଲ୍ ଆଉ ଏଟା ଲୌକିକେ ଏକା ସାଙ୍ଗେ ସିଝବାର୍ ଲାଗି ଛାଡ଼ିଦେଲି। ତ ଇନୁ ଟିକେ ନୁନ୍ ହଲ୍ଦି ଦେଇ ଦେଇଛେଁ। ଆଉ ଏଟା ଏଛେନ୍କା ପୁରା ଭଲ୍ କରି ସିଝବା, ତାର୍ ପରେ ଏଟା ପରଝି ଦେମି। ତ ଦେଖୁନ୍, ଏଟା ଦୁଇଟା ପିଆଜ୍ କାଟି ଦେଇଥିଲି ଆଉ ଅଦା ଲେସୁନ୍କେ ଟିକେ ଠେସି ଦେଇଥିଲି, ବାଟି ନାଇଁ ସିଲେ। ଆଉ ପିଆଜଟା ଟିକେ ଲାଲ୍ ହେଲା, ତାର୍ ପରେ ଯେନ୍ ଅଦା ଲେସୁନ୍ ଠେସିଥିଲି, ହେଟା ଏଥି ଦେଇଦେଲି। ଆଉ ଏଛେନ୍ ଟମାଟର୍ ଗୁଟେ କାଟି କରି ଇନୁ ଆଉ ଦେଇଦେଲି। ଆଉ ତାର୍ ପରେ ଇଥି ଏଛେନ୍କା ଦେଇଦେମି ହଲ୍ଦି ଆଉ କାଶ୍ମୀରୀ କଲର୍ ମିର୍ଚା ଦେବା ଲାଗି ଆଜକା ଭୁଲି ଗଲି, ଆଉ ନାଇଁ ଦେଇନ। ତାର୍ ପରେ ଇନୁ ମାନେ ଇଟା ମିଟ୍ ମସଲା ଟିକେ ଦେଇଦେମି, ଆଉ ଅଲଗା କିଛି ମସଲା ମସଲି ନି ଦିଏନ, ନାଇଁ ଦେଇଥିଲେ ବି ହେଇଥିତା। ତ ଟିକେ ମିଟ୍ ମସଲା ଟିକେ ଦେଇଦେଲେ ପୁରା କେତେ ବଢ଼ିଆ ସେଣ୍ଟ ଆଏସି ଆଉ ଭଲ୍ ବି ଲାଗ୍ସି, ହେଥିର୍ ଲାଗି। ତ ଇଟା ଦେଇଦେଲି ସବୁ ମସଲା। ଦେଖୁନ୍, ପୁରା କଷି ହେଲା। କାଶ୍ମୀରୀ କଲର୍ ମିର୍ଚା ନାଇଁ ଦେଇ, ତଥାପି ଦେଖୁନ୍ କେତେ ସୁନ୍ଦର୍ ଦିଖୁଛେ ପୁରା। ଆଉ ପୁରା ସେଣ୍ଟ ଯେନ୍ ଆସୁଥିଲା ଯେ ନି କହୁନ୍ ନ। ତ ଜିରା ବି ଟିକେ ଦେଇ ଦେଇଥିଲି ଫୁଟନ୍, କହେବାର୍ ଲାଗି ଭୁଲି ଯାଇଥିଲି। ଆଉ ମିର୍ଚା ମିର୍ଚି ବିଲକୁଲ୍ ନି ଦେଇନ। ତ ଇଟା ଯେ ସିଝି ଗଲାନ, ଦେଖୁନ୍, ଇଟା ଯେତେ ସିଝିଥିଲା, ମୁଗ୍ ଦାଏଲ୍ ଆଉ ଇଟା ଲୌକିଟା, ତ ଇଟା ଏଛେନ୍ ଦେଇଦେଲି। ଆଉ ଟିକେ ଇଟାକେ ଏଛେନ୍ ମାନେ ଛାଡ଼ିଦେମି ଫୁଟବାର୍ ଲାଗି। ତ ଇନୁ ଖିଚଡ଼ି ବନେଇଥିଲି ଦେଖୁନ୍, ଆଉ ଖିଚଡ଼ିକେ ବି ମାନେ ଜିରା ଆଉ ସୁର୍ଷୋ ଟିକେ ଦେଇକରି ପରଝି ଦେଇଛେଁ। ପହେଲା ଏଟା ଚାଉଲ୍ ଆଉ ଦାଏଲ୍ ଆଉ ଟମାଟର୍କେ ହେଟା ସିଝେଇ ଦେଇଥିଲି, ଆଉ ପଛେ ଇଟା ପରଝିଲି। ତ ଏଟା ଛୁଆମାନଙ୍କର୍ ଲାଗି ବାହାର୍ କଲିନ ଏଟା, ଲାଡୁ ଲାଗି ମୋର୍ ଆଉ ତୁଷାର୍ ଲାଗି, ଦୁହି ଜଣ ଏଛେନ୍କା ଇଟା ଖାଇଦେବେ ଖିଚଡ଼ି। ଆଉ ଇଆଡ଼େ ଇଟା ଫୁଟୁଛେ, ତ ଏତ୍କି ବତରେ ଇଟା ଛାଡ଼ିଦେମି, ଅଁଟି ଯାଏସି, ଶୁଖି ଯାଏସି ପୁରା। ତ ଇଟା ଦେଖୁନ୍, ଇଟା ତୁଷାର୍ ଖାଉଛେ, ଆଉ ଇଟା ଲାଡୁ ପୁରା ତାକେ ବି ଭୋକ୍ ଲାଗି ଯାଇଥିଲା ନ। ତ ମୁଇଁ ଖୁଆବାର୍ ଲାଗି ଏଟା ଟିକେ ଭିଡିଓ ବନଉଥିଲି ଯେ ମୋର୍ ଆସବାର୍ ତକ୍ ନୁ ସେ କାହିଁ ଟାକ୍ତା ଯେ ସେ ନିଜେ ଏଟା ଖାଇ ଦଉଥିଲା। ତାର୍ ପରେ ଇଟା ଦେଖୁନ୍, ଅଟା ଚିଟକି ଥିଲି, ତ ଏଟା ମାନେ ରୁଟି ବନଉଛେଁ, ଏଟା ପୁରା 10 ବଜି ଗଲାନ, ଏଟା 10 ବଜେ ଷ୍ଟାର୍ଟ କରୁଛେଁ। ତ ଏନ୍ତେ ବି ତ ଆମର୍ ଖାନା ପିନା 10:30, 11 ବଜବା। ତ ଆଜକା ତୁଷାର୍ର ଡେଡିକେ ଆସୁନ୍ ଆସୁନ୍ ଏଟା 10:30 ବଜବା ନ, କହିଥିଲେ ବି ସେମାନେ ମତେ ଟିକେ ପୁରା ଲେଟ୍ ହେବା କହିକରି। ତ ଦେଖୁନ୍, ଏଟା ସବୁ ରୁଟିକେ ପୁରା ଗୁର୍ଦୁଟେ ବନେଇଦେଲି, ପୁରା କେତେ ସଫ୍ଟ, କେତେ ମସ୍ତ ନରମ ବନିଛେ। ଏଟା ମଙ୍ଗଲ କଲସର ମାନେ ସରବତୀ ଅଟା ଏ। ତାରପରେ ଇଟା ମାନେ ବେଲବୁଡ଼େ ସେମାନେ ଯାଇଥିଲେ ଗୋଲ ବଜାର ଆଡ଼େ ଟିକେ ସମ୍ବଲପୁରର, ଆଉ ହିଆଡ଼େ ତାକର୍ କାମ୍ ଥିଲା, କାଁ କାଁ ଖାତା ପତର୍ ଦୁକାନେ ମାନେ ବିକବାର୍ ଲାଗି, ଆନବାର୍ ଲାଗି ତ ଯାଇଥିଲେ। ତ ଠିକ୍ ସବଜି ପତର୍ ମାନେ ବି ସରି ଯାଇଥିଲା ନ ଇଥର, ସେ କମଲି ବଜାର କେ ନାଇଁ ଯାଇ ରବିବାର୍ ଦିନ। ତ ହେଟା ତୁନ୍ ଶାଗ୍ ଟିକେ ଆନି ପକେଇଥିଲେ, ଟମାଟର୍ ଆଉ ଇଟା ମାନେ ଝୁନଗା ଆନିଥିଲେ, ଆଉ କାଁ କହେସନ୍ ଯେ ମୁନଗା ଆନିଥିଲେ। ମୁନଗା ତ ଫେଭରେଟ୍ ଏ ଲାଡୁର ଆଉ ତୁଷାର ଡାଡିର। ଝୁନଗା ମୁନଗା ଆମର୍ ଘରେ ସବୁବେଲେ ପାଏବ। ତ ଇଟା ମୋର୍ ଜୁଏଁ ଯେନ୍ ଆନି ଦେଇଥିଲେ, କଦେଲ୍ ଆଉ ସେଉ। ଦେଖୁନ୍ ତ, କଦେଲ୍ ମାନେ ଖାଇଦେଲୁନ, ତିନିଟା ନ ବଞ୍ଚିଛେ, ଆଉ ସେଉଟା ଇଟା ଅଛେ ନ। ତ ଫ୍ରିଜ୍ ଥି ଇଟା ରଖି ଦଉଥିଲି। ତ ଇଟା ଖୁଲିକରି ଦେଖୁଥିଲି, ଭେଲ୍ କେନ୍ଟା କୁହି କୁହା ଗଲାନ କି କେନ୍ତା କହିକରି। ତ ଲାଡୁ କେ ଏନ୍ତା ଗାଇସ୍ ମାନଙ୍କୁ ଟିକେ ଦେଖା ତ ଦୁହି ଏପଲ୍ କେ କହିକରି ହେଟା ଦଉଥିଲି, ତ ସେ ଦେଖଉଥାଏନ ଇଆଡ଼େ। ତ ଇଟା ମୁଇଁ ଯେନ୍ତା କରୁଥିଲି, ହେନ୍ତା କରବାର୍ ସେ କୋସିସ୍ କରୁଥିଲା। ଗାଇସ୍ ମାନେ ଦେଖୁଛନ୍, ଏଦି ଦେଖ, ଏପଲ୍ ଦେଖେଇ ଦେ, ହେଟା କହୁଥିଲି, ତ ସେ ବି ଦେଖଉଛେ, ଦେଖୁନ୍ ଇଟା। ଆଉ ଆଗ୍ଲି ଟମାଟର୍ ଇଟା ଏତ୍କିଟେ ବଞ୍ଚିଥିଲା ନ, ଫିର୍ ବି ଇଟା ମାନେ ଟମାଟର୍ ଆନି ପକେଇଛନ୍। ତ ଟମାଟର୍ ଆମର୍ ଘରେ ତ ପୁରା ନି ହେଲେ ନି ଚଲେନ, କିଛି ନା ଥାଉ ପଛେ, ଲେକିନ୍ ଟମାଟର୍ ଥିବାର୍ ଜରୁରୀ ଏ। ତ ଇଟା ଦେଖୁନ୍, ମାନେ ଫେର୍ ଭରି ଭରା କରି ଇଟା ସବୁ ରଖିଦେଲି। ଆଉ ଇଟା ମାନେ ବେଶୀ ଏନ୍ତା ବେଶୀ ପ୍ରକାରର୍ ତୁନ୍ ଶାଗ୍ ନି ଆନିନ, ମନା କରୁଥିଲି, ବେଶୀ ଦୁଇ ଜଣ ତ ଅଛୁ, ବେଶୀ ସବୁ ପ୍ରକାରର୍ଟା ଏନ୍ତା ଗୁର୍ଦୁଟେ ନା ଆନବ, ମାଖନ୍ ଖଣ୍ଡେ ଆନବ କହିଥିଲି ଯେ ଏଟା ମାଖନ୍ଟା ଭୁଲି ଯାଇଥିଲି। ତ ଏଟା ଆନିଛନ୍ ଝୁନଗା ଆଉ ମୁନଗା ଆଉ ଇଏ କରି, ତ ଫେର୍ ସଏଲେ ଫେର୍ ଆନବେ ନ। ତ ଇନ ଲାଡୁ ଟିକେ ମୋର୍ ଗେଲ ହେଉଥିଲା ଦେଖୁନ୍। ତ ଏଇଟା ତାରପରେ ଏଇଟା ଗୁରସ୍ ଗରମ ନିଜେ କରିଥିଲା ତୁଷାର ପେକଟେ। ସବୁଦିନ ଏଥର ଅଧା କେଜି ଆନୁଛୁ। ଆଘୋ ବି ଆନୁଥିଲୁ ମଝିରେ, ଲେକିନ୍ 8-10 ଦିନ ବାଗି ନାଇଁ ଆନୁଥାଇ, ପିଇବାର ମନ ନାଇଁ କରୁଥାଇ, କାଁ ହେଲା ଯେ। ତ ଏଇଟା ହରଲିକ୍ସ ଆଜକା ଦେଇ ଦେଇଛେଁ ତାକେ ଗୁଲି କରି, ଆଉ ନାହେଲେ ବୋର୍ନଭିଟା, ହରଲିକ୍ସ କେଭେ ଏନ୍ତା ବଦଲେଇ ବଦଲେଇ କରି ଏନ୍ତା ପିଉଥିସି ନା। ତ ଏଇଟା ଲାଡୁ ତୁଷାରଟା ଦେଖିକରି ମୁଇଁ ବି ପିମି କହିକରି ଇଏ କରୁଥିଲା। ତ ହେନ୍ତା ସେ ପିଉଛେ, ଷ୍ଟ୍ର ଗୁଟେ ନ ହେଟା ଥିଲା, ତ ଆଉ ତୁଷାର ହେଟା ପିଉଥିଲା। ତାରପରେ ମୁଇଁ ଇଟା ଲାଡୁକେ ଚାମୁଚ ଥି ପିଏଇ ଦଉଥିଲି। ତ ତୁଷାରର ହିଁ ଗୁରସ୍ ଟିକେ ହରଲିକ୍ସ ଥିଲା ହେତି, ତ ଏଇଟା ପିଉଛେ ଦେଖୁନ୍। ଆଉ ଏଇଟା ଲାଡୁ ଆଉ ୟମି ଲାଗୁଛେ କହିକରି ହେଟା କହୁଥାଏ, ଆଉ କେତେ ଉସତ ହେଇଯାଉଥାଏ। ତ ନାହେଲେ ତ ସେ ତାର୍ ଡବା ଗୁରସ୍ ପିସି, ଶୁଇଲା ବେଲେ ଫେର୍ ତାହାକେ ଦେମି। ତ ଏଇଟା ଟିକେ ବାଗିର୍ ଦେଇଥିଲି। ତାରପରେ ଏଇଟା ଦେଖୁନ୍, ଓମେନ୍ସ ହରଲିକ୍ସ ଏ, ଏଇଟା ମୁଇଁ ପିସି। ତ ସବୁଦିନ ତ ନାଇଁ, ଲେକିନ୍ ପ୍ରାୟ ପିସି କେଭେ କେଭେ ଏନ୍ତା। ତ ଏଇଟା ମାନେ ଗୁରସ୍ ଦେଖୁନ୍, ତୁଷାର ପିଇଲା, ତାରପରେ ମୁଇଁ ଟିକେ ଏଇଟା ନେଇଯିମି, ଗୁରସ୍ ଥି ଯେନ୍ କାପି ଦେମି। ତ ଏଇଟା ଦେଖୁନ୍, ଚାମଚି ଆଉ ଟିକେ ବାଗିର୍ ଦେଇଦେଲି। ଆଉ ଟିକେ ଟିକେ ପୁରା ତପୁଥିବା ଗୁରସ୍ଟା ଏଥି ଦେଇଦେମି। ତ ଗୁରସ୍ ଟିକେ ଥଣ୍ଡା ହେଇଯାଇଥିଲା ନ, ତ ଏଇଟା ଫେର୍ ଘାଏ ଟିକେ ଗରମ କରିଦଉଛେଁ ଆଉ ଏଇଟା ଦେଇକରି ପିଇ ଦଉଛେଁ। ତ ଏଇଟା ଏ ହଲ୍ ନିକେ ପଲେଇ ଆଇଛୁଁ। ସେ ଘରେ ଟିଭି ଚଲୁଛେ କିନି, ତୁଷାର ଡେଡି ଅଛନ୍, ତ ଟିଭିର ସାଉଣ୍ଡ ମାନେ ଇଏ ଆଏସି, ଭଲ୍ ନାଇଁ ଲାଗେ। ତ ଆଉ ହେଥିଲାଗି ଇଟା ଇ ଘରକେ ପଲେଇ ଆଇଛୁଁ। ତ ଇନୁ ଲାଡୁ ଫେର୍ ଇନକେ ପଲେଇ ଆଇଲାନ, ତୁଷାର ବି ଇନୁ ଥିଲାନ। ତ ଆଜିର ଭିଡିଓରେ ମାନେ ଏତ୍କି ଫ୍ରେଣ୍ଡସ୍। ଭିଡିଓ କେନ୍ତା ଲାଗଲା କମେଣ୍ଟ କରି କରି ବତାବେ ଆଉ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଆଉ ଚ୍ୟାନେଲ୍ରେ ଯେନ୍ ମାନେ ନୂଆ ଅଛନ୍, ସେମାନେ ବି ସବସ୍କ୍ରାଇବ୍ କରିଦେବେ। ଆଉ ଦେଖା ହେମା ଫେର୍ କାଲ୍କେ ନେକ୍ସଟ ଭିଡିଓରେ। ଆଉ ଆଜିର ଲାଗି ରଖୁଛେଁ ଫେର୍। ଟାଟା, bye bye, good night, bye.